ହାଏ ଫ୍ରେଣ୍ଡସ୍, ପିଙ୍କ ଲିଲି ଫ୍ୟାମିଲି ୟୁଟ୍ୟୁବ୍ ଚ୍ୟାନେଲ୍କୁ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ମାଖନ୍ ଫୁଲ୍ର ଭଜା ରେସିପି ଦେଖମା। ମାଖନ୍ ଫୁଲ୍କୁ ଓଡ଼ିଆରେ କଖାରୁ ଫୁଲ ବି କହେସନ୍। ଚାଲୁନ୍, ଆଜି ଆମେ ତାର୍ ଭଜାର ପ୍ରୋସେସ୍ କେନ୍ତା ଯେ ଦେଖମା। ମାଖନ୍ ଫୁଲ୍ ଭଜା ଲାଗି କାଣା କାଣା ସାମଗ୍ରୀ ଦରକାର ଦେଖୁନ୍। ପହେଲା ତ ଦରକାର ମାଖନ୍ ଫୁଲ୍। ଆମେ 10-12ଟା ମାଖନ୍ ଫୁଲ୍ ନେମା। ତାର୍ପରେ ଆର୍ କାଣା କାଣା ନେମା ଦେଖୁନ୍: ହଲ୍ଦି ପାଉଡର, ଧନିଆ ପାଉଡର, ଜିରା ପାଉଡର, ମିର୍ଚା ପାଉଡର ଆଉ ନୁନ୍। ଏଟା ହଉଛେ ଅରୁଆ ଚାଉଲ୍କେ ପାଉଡର କରାହେଇଛେ ଆଉ ପାଣି। ପହେଲା ଆମେ ମାଖନ୍ ଫୁଲ୍ର ଡେମ୍ଫକେ ମାଖନ୍ ଫୁଲ୍ନୁ ଅଲଗା ବାଛିଦେମା। ଏଟା ଦେଖ, କେନ୍ତା କରି ଅଲଗା କରାହଉଛେ। ଫୁଲ୍ରୁ ତାର୍ ଡେମ୍ଫ ମାନକେ ସବୁ ଅଲଗା କାଢ଼ିଦେମା। ଡେମ୍ଫ ସବୁକେ ଅଲଗା କରିଦେଇ ସାରଲା ପରେ ଆମେ କାଣା କର୍ମା, ଗୁଟେ ମାଖନ୍ ଫୁଲ୍ ଅଛେ, ତାର୍ ଭିତରେ ଆର୍ ଗୁଟେ ମାଖନ୍ ଫୁଲ୍କେ ଭରିଦେମା ଆଉ ତାର୍ ଉପରକେ ଏନ୍ତା କରି ମୁଡ଼ିଦେମା। ଦେଖ କେନ୍ତା ମୁଡ଼ା ହଉଛେ, ଏନ୍ତା ମୁଡ଼ିଦେମା। ସେଟା ମୁଡ଼ଲେ ବି ଚଲସି, ନାଇଁ ମୁଡ଼ଲେ ବି ଚଲସି, ବାକି ମୁଡ଼ି ଦେଲେ ଭଲ୍ ହେସି, ସାଇଜ୍ ଆଏସି। ତ ଏନ୍ତା ଆମେ ସବୁକେ ଦୁଇ ଦୁଇଟା ମାଖନ୍ ଫୁଲ୍କେ ଭିତରେ ଗୁଟେ ଗୁଟେ ରଖିକରି ଏନ୍ତା ମୁଡ଼ିଦେମା ସବୁକେ। ବର୍ତ୍ତମାନ ଭଜା ଭାଜବାର୍ ଲାଗି ଆମେ ତାର୍ ପିଠଉ ପ୍ରସ୍ତୁତ କର୍ମା। 1 କପ୍ ଅରୁଆ ଚାଉଲ ଗୁଣ୍ଡ ନିଆ ହେଇଛେ, ସ୍ୱାଦ ଅନୁସାରେ ଲୁଣ ଦିଆଗଲା, 1 ଚାମଚ ହଲ୍ଦି ପାଉଡର, ଅଧା ଚାମଚ ଜିରା ପାଉଡର, ଅଧା ଚାମଚ ଧନିଆ ପାଉଡର, ଅଧା ଚାମଚ ମିର୍ଚା ପାଉଡର। ଏସବୁ ନେଲା ପରେ ଆମେ ପାଖାପାଖି 1 କପ୍ ପାଣି ଦେମା। ବେଶୀ ପାଣି ଦେଲେ ପାନିଆ ହେଇଯିବା ପିଠଉଟା। ସେଥିର୍ଲାଗି ପିଠଉକେ ଯେନ୍ତା ଟିକେ ମୁଟା ବହଲିଆ ହେଇକରି ରହେବା, ସେଟାକେ ଦୃଷ୍ଟିରେ ରଖିକରି କମ୍ କମ୍ ପାଣି ଦେଇକରି ଆମେ ତାର୍ ପିଠଉ ବନାମା। ବର୍ତ୍ତମାନ ଆମର୍ ପିଠଉଟା ପୁରା ପ୍ରସ୍ତୁତ ହେଇଯାଇଛେ, ବଢ଼ିଆ ବହଲିଆ ହେଇଛେ ଦେଖୁନ୍। ଏବେ ଆମେ କାଣା କର୍ମା, ଆମର୍ ଗ୍ୟାସ୍ ଚୁଲ୍ହା ଅନ୍ କର୍ମା ଆଉ ତାୱା ଗରମ କର୍ମା। ତାୱା ଭଲ୍ କରି ଗରମ ହେଲା ପରେ ଆମେ 2 ଚାମଚ ରିଫାଇନ୍ ତେଲ୍ ଦେମା ଆଉ ରିଫାଇନ୍ ତେଲ୍ ଗରମ ହେବାର୍ ତକ୍ ଟିକେ ଅଟକିମା। ବର୍ତ୍ତମାନ ରିଫାଇନ୍ ତେଲ୍ ଗରମ ହେଇଗଲାନ। ଆମେ ଯେନ୍ ଦୁଇ ଦୁଇ ଫୋଲ୍ଡ କରି ମାଖନ୍ ଫୁଲ୍କେ ମୁଡ଼ି କରି ରଖିଥିଲୁଁ, ତାକେ ପିଠଉରେ ଭଲ୍ କରି ବୁଥିଦେମା, ଯେନ୍ତାକି ପିଠଉଟା ଚାରିଆଡ଼େ ଭଲ୍ କରି ଲାଗ୍ବା, ଆଉ ସେଟାକେ ତାୱାରେ ପକାମା। ଏନ୍ତା କରି ତାୱାରେ ଯେତ୍କିଟା ଧରବା, ତିନ୍ ଚାର୍ଟା କି ପାଞ୍ଚଟା ଫୁଲ୍ ଆମେ ଠିକ୍ କରି ଦେମା। ଆଉ ନିଆଁଟା ବେଶୀ ତ ନାଇଁ, ତଥାପି ଟିକେ ହାଇ ରଖ୍ମା, ଯେହେତୁ ଫୁଲ୍ର ଉପରେ ବହୁତଟେ ପିଠଉ ଲାଗିଥିବା। ଆଉ ଫୁଲ୍ ତ ହେନ୍ତା କିଛି ମୁଟା ଜିନିଷ୍ ନାଇଁ ସେ ଯେ ନାଇଁ ସିଝି ପାରବା, ଆରାମରେ ସିଝିଯିବା। ତ ଟିକେ ହାଇ ଫ୍ଲେମ୍ରେ ରଖ୍ବେ। ଆଉ ଫୁଲ୍ର ଗୁଟେ ଗୁଟେ ସାଇଡ୍ ପୁରା ଲାଲ୍ ହେବାର୍ ତକ୍ ଭଲ୍ କରି ଭାଜ୍ମା। 2-3 ମିନିଟ୍ ଗଲା ପରେ ଆମେ ସେ ଫୁଲ୍ମାନକୁ ଉଲ୍ଟେଇ ଦେମା, ନାଇଁ ତ ତଲ୍ ଆଡ଼େ ପୁଡ଼ିଯିବା। ଦେଖ, ଟିକେ ଟିକେ ଲାଲ୍ ଲାଲ୍ ହେଇଯାଇଛେ। ସୁବିଧା କରି କରି ସବୁ ଫୁଲ୍କେ ଆମେ ଉଲ୍ଟେଇ ଦେମା। ଟିକେ ଟିକେ ଲାଲ୍ ହେଇଯାଇଛେ, ତ ଗୁଟେ ସାଇଡ୍ ପ୍ରାୟ ହେଇଯାଇଛେ, ତ ଆର୍ ଗୁଟେ ସାଇଡ୍ ଯେନ୍ତା ଲାଲ୍ ହେଇକରି ଭଜା ଆସିଯିବା, ଆମେ ସେମାନକେ ଫିର୍ ସେ 2-3 ମିନିଟ୍ ଲାଗି ଭାଜ୍ମା। ଯଦି ଦରକାର୍ ପଡ଼ବା ତ ମଝିରେ ସେ ସାଇଡ୍ ସାଇଡ୍ରୁ ଟିକେ ଟିକେ ତେଲ୍ ଦେଇଦେବେ, ଯଦି ତେଲ୍ର କମି ଜଣା ପଡ଼ବା, ନାଇଁ ତ ପୁଡ଼ି ଯାଇପାରେ। ତେଲ୍ ଟିକେ ଟିକେ ଦେଲା ପରେ ଆଉ ନାଇଁ ପୁଡ଼େ। 3 ମିନିଟ୍ ପରେ ଫେର୍ ସେ ଆମେ ତାକେ ଉଲ୍ଟେଇ ଦେମା। ଆଉ ପୁରା ଦୁଇ ସାଇଡ୍ ଯେନ୍ତା ଲାଲ୍ ଦିସ୍ବା, ବେଶୀ ଲାଲ୍ ନି କରବ, ବହୁତଟେ ଲାଲ୍ ହେଲେ ଫେର୍ ପୁଡ଼ା ପୁଡ଼ା ଲାଗ୍ବା। ଲାଲ୍ ହେବାର୍ ତକ୍ ଦୁଇ ସାଇଡ୍କେ ଫେର୍ ଟିକେ ଟିକେ ଭାଜି ଦେମା। ବର୍ତ୍ତମାନ ଦେଖ, ଆମର୍ ମାଖନ୍ ଫୁଲ୍ର ଦୁଇ ସାଇଡ୍ର ଭଜା ଆସିଯାଇଛେ, ଲାଲ୍ ଲାଲ୍ ହେଇଯାଇଛେ। ଇଟା ଖାଇବାର୍ ବତର୍ ହେଇଯାଇଛେ। ଆଉ ଆମେ ତାୱାରୁ ଗୁଟେ ଗିନାରେ ସେମାନକେ କାଢ଼ି ପକାମା। ଦେଖ, ପୁରା ଲାଲ୍ ହେଇଛେ, କେନ୍ତା ସୁନ୍ଦର ଦେଖାଯାଉଛେ। ଇଟା ଖାଇବାର୍ ଲାଗି ବର୍ତ୍ତମାନ ରେଡ଼ି ହେଇଗଲା।